ଦେଖିପାରୁଥିବ, 8 mm ରଡ୍ ରହୁଛେ ଆମର୍ 39 ଫୁଟ 4 ଇଞ୍ଚ ରହୁଛେ। ତ ଏଟାକେ ଆମେ ବହୁତ ଇଜିଲି ଜାନିପାରମା। ତ ଲିମିଟର ରିଙ୍ଗ କେତେଟା ହେବା, ତାପରେ କଲମ ରିଙ୍ଗ କେତେଟା ହେବା। ତ ଆମର୍ ଲିମିଟର ରିଙ୍ଗ ଯେନ୍ଟା ଯେ N2 6 କରାହେସି, N2 3 କରାହେସି, ଆଉ 6 3 କରାହେସି। ତ ଏଟା କେତେ ଇଞ୍ଚର ଜାନମା, ଏ 6 6 12, 3 3 6, 18 ହଉଛେ। ତାପରେ ଆମର୍ ଏକ୍ସଟ୍ରା ଟିକେ ଟିକେ ଏନ୍ତା ରଖମା, ଏକ୍ସଟ୍ରା ରଖଲା ପରେ ଆମେ 2 ଇଞ୍ଚ ଦେମା ବୋଲେ ଆମର୍ 22 ଇଞ୍ଚ ହେଇଯାଉଛେ। ଲିମିଟର ରିଙ୍ଗ ଯେନ୍ଟା କି 22 ଇଞ୍ଚ। ତାପରେ ଆମର୍ କଲମ ରିଙ୍ଗ, ତ ଆମର୍ 6 ରହେବା, ଫେରି 6 ରହେବା, ଫେରି 6 ରହେବା, ଆଉ ଫେରି 6। ତ ଏନ୍ତି ଟିକେ ବେଣ୍ଡ କର୍ମା ବୋଲେ ଆମର୍ ହେଇଯାଉଛେ 6 4 24, 2 2 4 ଇଞ୍ଚ, ତ 30 ଇଞ୍ଚ ହେଇଯାଉଛେ। ତ ଆମେ ଏଟାକେ ବହୁତ ଇଜିଲି ଗୁଟେ ଲମ୍ବା ରଡ୍‌କେ କେତେ ପିସ୍ ହେଇଯିବା ତ ଜାନ୍ମା। ତ ଏଟାକେ କାଣା କର୍ମା, ଆମେ 39 ଫୁଟ ଇଣ୍ଟୁ 12 କରିଦେମା, ତ ଆମର୍ ହେଇଯାଉଛେ 468। ତାପରେ ଆମର୍ ଅଛେ 4 ଇଞ୍ଚ, ତ ପ୍ଲସ୍ 4 ଇଞ୍ଚ ମିଶେଇ ଦେମା ବୋଲେ ଆମର୍ ହେଇଯିବା 472। 472କେ କାଣା କର୍ମା? 472 ହରଣ ଆମର୍ ଲିମିଟର ରିଙ୍ଗ କେତେ ପିସ୍ ହଉଛେ ଜାନ୍ମା, 22 ସାଙ୍ଗେ କରିଦେମା, ତ ଆମର୍ ହେଇଯିବା କାଲକୁଲେଟର୍ କଲା ପରେ 21 ପିସ୍ ହେଇଯିବା, ଆଉ ଛିଟିଆ ରଡ୍ ଟିକେ ଅଛି ରହେବା। ଆଉ ଯଦି କଲମ ରିଙ୍ଗ କର୍ମା ବେଲେ ଆମର୍ 472 ହରଣ ଆମର୍ 30କେ କରିଦେମା, ତ ଆମର୍ ହରଣ କରା ବେଲେ 15 ପିସ୍ ବାହାରି ଯିବା। ତ ଆମେ ମାନେ ଏନ୍ତା ବହୁତ ଇଜିଲି ଜାନି ପାର୍ମା। ତ ଗୁଟେ ଗୁଟେ କରି ଆମକେ ମନକେ ଏନ୍ତା ଭିଡିଓ ମାନେ ଦେଖବାର୍ ଲାଗି ଚାହୁଁଛ ବୋଲେ ବୈଷ୍ଣବ ଇଲେକ୍ଟ୍ରିକାଲ ହାଉସ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍‌ଟା ନାଇଁ ଭୁଲବେ, ଆଉ ସେୟାର କମେଣ୍ଟ କରବାର୍‌ଟା ନାଇଁ ଭୁଲବେ। ଏନ୍ତା ଭିଡିଓ ସବୁବେଲେ ମୁଇଁ ଗୁଟେ ଗୁଟେ ତମର୍ ମାନର୍ ଲାଗି ବହୁତ ଇଜିଲି ଆନ୍ମି। ତ ମୁଇଁ ଯେତେବେଲେ ଫାର୍ଷ୍ଟ ପୋଷ୍ଟ କରମି, ତମର୍ ମାନକେ ପହଞ୍ଚି ଯିବା।